ଜୟ ମା ସମଲେଇ, ଜୟ ଜଗନ୍ନାଥ। ମୁଇଁ ଶିବାନୀ ଆପଣମାନକୁ ମୋର ୟୁଟ୍ୟୁବ ଚ୍ୟାନେଲକେ ସ୍ୱାଗତ କରୁଛେଁ। ଯେନ୍ତା କି ମୁଇଁ କାଲି ଆପଣମାନକୁ ଦେଖେଇଥିଲି ଯେ ଆମେ ଚାରିକର୍ମରେ ଯାଇଥିଲୁ, ତ ଆଜି ବରୁଘର ଆଏ, ଆଜି ମେନ୍ ଫଙ୍କସନ୍ ଆଏ, ଆଉ ସେ ମେନ୍ ଫଙ୍କସନ୍ ଲାଗି ଆମେ ମାନେ ସମସ୍ତେ ରେଡି ହେଇଛୁ। ମାନେ ମା, ବାପା, ଶାଲିନୀ। ବାପା ତ କାଲି ଆମକୁ ଜଏନ୍ ନାଇଁ କରି ପାରିଲେ ଡ୍ୟୁ ଟୁ ତାଙ୍କର କାମ ଲାଗି, ତ ଆଜି ବାପା ବି ଯାଉଛନ୍। ଆଉ ଦେଖୁନ୍, ଇଟା ମୋର ଆଉଟଫିଟ୍ ଆଏ। ସୋ, ମୁଇଁ କେନ୍ତା ଦିଶୁଛେ, ଆପଣ ନିଶ୍ଚୟ ମତେ କମେଣ୍ଟରେ ବତାବେ, ଭଲ୍ ଦିଶୁଛେ ନାଇଁ ଦିଶବାର, ଷ୍ଟାଇଲିଂ ଠିକ୍ ହେଇଛେ କି ନାଇଁ। ଆଉ ବାକି ମାନେ ବି କେନ୍ତା ଦିଶୁଛନ୍, ଆସୁନ୍ ମୁଇଁ ଆପଣଙ୍କୁ ଦେଖାମି। ଯେନ୍ତା ଆପଣମାନଙ୍କୁ କହିଥିଲି, ମୋର୍ ହିରୋଇନ୍ ମାନଙ୍କୁ ଦେଖାମି, ଦେଖୁନ୍, ଇଟା ମୋର୍ ହିରୋଇନ୍ ମାନେ। ଜଲଖିଆ ପଥର ଖାଇକରି ଯାଉଛୁ ଆମେ ଟିକେ ଆମର ଫଟୋ ସେସନ କରବାର୍ ଲାଗି। ସମସ୍ତେ ଏତେ ଭଲସେ ରେଡି ରୁଡା ହେଇଛୁ ବେଲେ ଫଟୋ ତ बनता है। ଆଉ ହିଆଡ଼େ ଦେଖି ତ ନାଇଁ ପାରେ, ହିଆଡ଼େ ଆମର ଖାଇବାରଟା ବନାବୁନି ଚାଲିଛେ। ଇନୁ ଜଲଖିଆ କରୁଛନ୍ ସମସ୍ତେ। ସମସ୍ତେ ସମସ୍ତଙ୍କର ଜଲଖିଆ କରି ସାରିଲା ପରେ ଆମେ ତଲେ ଯେନୁ ବରୁ ହଉଛେ, ମୁଇଁ ସେନ୍କେ ଆପଣମାନଙ୍କୁ ନେଇକରି ଯିମି। ଯେନ୍ତା କି ଆପଣମାନଙ୍କୁ ପ୍ରିଭିୟସ୍ ଭିଡ଼ିଓରେ ବତେଇଥିଲି କି ଇଟା ମୋର୍ ପିଉସାନ୍ ପଣ୍ଡିତ ବିରଞ୍ଚି ନାରାୟଣ ପତି, ଆଉ ଇଟା ତାଙ୍କର୍ ଘର୍ ଉପରେ ଆଏ, ଏନ୍ତା ହଲ୍ ବାଗିର୍ କରିଛନ୍, ଆଉ ସେନୁ ହିଁ ମଣ୍ଡପ ବନେଇଥିଲେ, ବ୍ରତ ଘର, ଆଉ ପୁରା ବିହାଘର ବାଗିର୍ ଲାଗୁଥିଲା। ବ୍ରତ ଘର୍ କମ୍ ଆଉ ବିହାଘର ବାଗିର୍ ପୁରା ସଜେଇଥିଲେ। ଇଟା ପୁରା ଏଣ୍ଟ୍ରାନ୍ସ ଗେଟ୍ଟା, ଯେନୁ କି ଗେଷ୍ଟ ମାନେ ଯିବାର ଆଇବାର କରବେ। ଆଉ ଏଣ୍ଟ୍ରାନ୍ସ ଗେଟ୍କେ ବି ବହୁତ ସୁନ୍ଦର ହିସାବରେ ସଜେଇଥିଲେ। ଦୁହି ଜଣଙ୍କର ଫଟୋ ଥିଲା, I mean, ମୋର୍ ଦାଦା ଆଉ ବୋହୁର ଫଟୋ ଥିଲା, ସାଙ୍ଗେ ବାବୁର ବି ଫଟୋ ଥିଲା। ଆଉ ଫ୍ଲାୱାର୍ସ ଆରେଞ୍ଜମେଣ୍ଟ ବହୁତ ହି ଜ୍ୟାଦା ସୁନ୍ଦର। ଇଟା ତାର୍ ବାଲ୍ କଟା ଚାଲିଥିଲା ଇନୁ, ଆଉ ଧୀରେ ଧୀରେ ଗେଷ୍ଟ ମାନେ ଆସୁଥିଲେ। କେତେ ବଢ଼ିଆ ସଜେଇଛନ୍ ଦେଖୁନ୍। ଆଉ ପଛାଡ଼େ ଏନ୍ତା ଭିଡ଼ିଓ ଚାଲିଥିଲା ତିନି ମା ପୁଅର, ମୋର୍ ସୁନୀଲ ଦାଦା, ବୋହୁ ଆଉ ବାବୁର। ଆଉ ଟିକେ ଦେଖବେ, ମୁଇଁ ତାର୍ ନିକେ କ୍ୟାମେରା ନେମି ବେଲେ ସେ କେନ୍ତା ଟିକେ ରିଆକ୍ଟ କରବା ବୋଲିକରି। ହଁ, ତାର୍ ବାଲ୍ କଟା ଷ୍ଟାଇଲ୍ ଟିକେ ଦେଖୁନ୍, ପୁରା ଖତରା ଷ୍ଟାଇଲ୍ରେ କଟା ହେଇଛେ। ଆଣ୍ଡ ଡେକୋରେସନ୍ ତ ବହୁତ ହି ଜ୍ୟାଦା ସୁନ୍ଦର ହେଇଥିଲା, ବଢ଼ିଆ ହେଇଥିଲା ଡେକୋରେସନ୍। ମୁଇଁ ମୋର୍ କ୍ୟାମେରା ନେଇକରି ଗଲି ବେଲେ ସେ ମତେ ଦେଖୁଥିଲା ଆଉ ହସୁଥିଲା। ମୁଇଁ ତାକେ କାଲି କହିଥିଲି କି ତୋର୍ ନାନା ଯେନ୍ତା ହେଲେ ବି ତୋର୍ ଭିଡ଼ିଓ ବନାବା ବୋଲିକରି, ଆଉ ସେ ମତେ ମନା କରୁଥିଲା, ବିଲକୁଲ ନା ବନାବ ମୋର୍। ଇଟା ମୋର୍ ବଡ଼୍ ନାନା, ଆଉ ଯେନ୍ତା କି ମୁଇଁ କହିଥିଲି, ଚଲାବୁଲାରେ ତାଙ୍କୁ ଟିକେ ଅସୁବିଧା ହେସି, ହେଥିର୍ ଲାଗି ତାଙ୍କୁ ଚଉକିଥି ବସେଇକିରି ଉପରକେ ନଉଥିଲେ, ତାକି ତାକର୍ ନାତିର ସେ ବରୁ ଦେଖିପାରବେ ଆଉ ତାକର୍ ନାତିର ବରୁକେ ଏନ୍ଜୟ କରିପାରବେ ବୋଲିକରି। ଆଉ ଇଟା ବନେଇଥିଲେ ସେଲ୍ଫି ଏରିଆ। ଆଉ ଇ ଯେନ୍ ସ୍କୁଟରଟା, ହେଟା ମୋର୍ ପିଉସାଙ୍କର ସ୍କୁଟର ଏ, ତାକେ ଏନ୍ତା ଟିକେ କଲର୍ ପେଣ୍ଟ କରିକିରି ସେଲ୍ଫି ଏରିଆ ବନା ହେଇଥିଲା ଇନୁ। ପଞ୍ଚଗ୍ରାସୀ ଲାଗି ଏଇଟା ଖାନା ପିନା ମାନେ ସବୁ ରେଡ଼ି କରା ହେଇଥିଲା। ଆଉ ପଞ୍ଚଗ୍ରାସୀରେ ଯେତ୍କି ବାହ୍ମଣ ଥିସନ୍, ସେ ବାହ୍ମଣ ମାନଙ୍କୁ ବସା ହେସି। ଆଉ ଏନ୍ତା ମିଠା ବାଲା ଜିନିଷ୍, ଯାହା ବି ହେଇପାରିଲା ତାଙ୍କର୍ ପସିବଲ୍ରେ, ସେଟା ମାନେ ଖୁଆ ହେସି ବାହ୍ମଣ ମାନଙ୍କୁ। ଏଟା ବାହ୍ମଣ ମାନେ ବସିଗଲେ ପଞ୍ଚଗ୍ରାସୀ ଭୋଗ ଖାଇବାର୍ ଲାଗି। ହାଏ ଟିକେ କର। Hi. We all are get together because today is the head ceremony of my son, Swayam Shiva Pati. It is going on today, the sacred thread ceremony of Swayam Shiva Pati, the Gauntia of Bhatra, the grandson of Pandit Biranchi Narayan Pati, the great man. But we are unfortunate. But we are unfortunate. Pandit Biranchi Narayan Pati is not with us. He is my father, a great man. But we have got his blessings. ଜୟ ମା ଲୁହାବତୀ। ଇ ସବୁ ମୋର୍ ନାନା ମାନେ ଆନ୍। ଯେନ୍ ବ୍ଲୁ କଲର୍ ଦୁଇ ଜଣ ପାଟ ପିନ୍ଧିଛନ୍, ହେଟା ମୋର୍ ନାନା ଆନ୍। ମୋର୍ ବାପା ପାଖେ ଯେନ୍ ବସିଛନ୍, ମୋର୍ ନିଜର୍ ନାନା ଆନ୍। ଆଉ ମୋର୍ ମା ପାଖେ ବି ଯେନ୍ ବସିଛନ୍, ହେଟା ମାନେ ମୋର୍ ଚାରିଟା ନିଜର୍ ନାନା। ଆଉ ଉପରଟା ହେଲା ଇନ୍ଦ୍ରାଣୀ ନାନା, ଆଉ ଉପରଟା ତାଙ୍କର୍ ପାଖେ ଯେନ୍ ଅଛନ୍, ସେଟା ହେଲେ ବେବି ନାନୀ। ଏଣ୍ଡ ଯେନ୍ତା କି ଏଜ୍ ଅଲୱେଜ୍ ମୋର୍ ମା ବାପା ଲଗାଲଗି ହଉଥିସନ୍, ଇନୁ ବି ଦେଖୁନ୍, my Tom and Jerry, my favourite ଯୋଡ଼ି ଫରଏଭର୍, ଲଗାଲଗି ହଉଥିଲେ। ଆଉ ଇଟା ମୋର୍ ଗୁଟେ ପିଉସା ଆନ୍, ଆଉ ଇଟା ମୋର୍ ନାନା ଆନ୍। ସରି। ଗାୟତ୍ରୀ ମନ୍ତ୍ରରେ ମନ୍ତ୍ରିକିରି ବାବୁକେ ଇଟା ପହେଲା ପଏତା ପିନ୍ଧାଯିବା। ଇନୁ ସବୁ ବ୍ରାହ୍ମଣ ମାନେ ଆସିକିରି ସେ ପଏତାକେ ଛୁଇଁକିରି ତାକେ ଆଶୀର୍ବାଦ ଦଉଛନ୍। ଆଉ ସାଇଡ୍ ଆଡ଼େ ମୋର୍ ଦାଦା ଆଉ ବୋଉକେ ଦେଖୁନ୍, କେତେ ଖୁସି। ନାଚ ଗୀତ ତ ବିଲକୁଲ ସରୁ ହିଁ ନାଇଁ। ଆମର୍ ଫ୍ୟାମିଲି ହିଁ ଏନ୍ତା ଏ। କିଛି ଗୋଟେ ଫଙ୍କସନ୍ ହେବା ବେଲେ ନାଚ ଗୀତ ତ ଯେନ୍ତା ହେଲେ ବି ହେବା। ବିନା ନାଚ ଗୀତରେ ଆମର୍ ଫ୍ୟାମିଲି ଫଙ୍କସନ୍ ନା ତ ଷ୍ଟାର୍ଟ ହେସି ଆଉ ନା ହିଁ ଏଣ୍ଡ ହେସି। ଭବତୁ ଭିକ୍ଷାଂ ଦେହି ବଲିକରି ଏଛନେ ଭିକ୍ଷା ମାଗବାରଟା ତାର୍ ଷ୍ଟାର୍ଟ ହେଇଗଲା। ଆଉ ଇତାକେ ଥାଲ୍ ଚଢ଼ା ବଲିକରି କହେସନ୍। ସମସ୍ତେ ଗିଫ୍ଟସ୍ ମାନେ ଯେ ଯାହା ଯେନ୍ତା ଦେବାର୍ କଥା ଦେସନ୍ ଇ ଟାଇମ୍ରେ। ଆଉ ଇତାକେ କହେସନ୍ କର୍ଣ୍ଣମନ୍ତ୍ର ଦାନ। ଇନୁ କର୍ଣ୍ଣମନ୍ତ୍ର ଦାନ କରୁଛନ୍ ପଣ୍ଡିତ ଆଜ୍ଞା ବାବୁକେ ଏଟା। ଏଣ୍ଡ ଭବତୁ ଭିକ୍ଷାଂ ଦେହିରେ, ମୋର୍ ନାନା ଏଦେ ଯାଇଛନ୍ ଇଟା ତାଙ୍କେ ଭିକ୍ଷା ଦେବାର୍ ଲାଗି। ଆଉ ପଛାଡ଼େ ମାମୁଁ ମାନେ ଥିସନ୍, ମାମୁଁ ମାନେ ଇ ଟାଇମ୍‌ରେ ଭଞ୍ଜା ମାନକର୍ ସାଙ୍ଗେ ଠିଆ ହେଇକରି ଭବତୁ ଭିକ୍ଷାଂ ଦେହି ଏକା ସାଙ୍ଗେ କହୁଥିସନ୍। ଏଣ୍ଡ ଇଟା ମୋର୍ ମା ବାବୁକେ ବନ୍ଦେଇ ଦେଲେ। ତ ଇନୁ ଆମର୍ ବରୁ ଘର୍ ସରିଗଲା। ସବୁ ଯାହା ରସମ ରିୱାଜ ଯେତ୍କି ଯାହା ହେବାର୍ ଥିଲା, ମୁଇଁ ସବୁ ଟିକେ ଟିକେ କରିକିରି ଟ୍ରାଏ କଲି ଆପଣମାନଙ୍କୁ ଦେଖାବାର୍ ଲାଗି। ତ ସବୁ ଆପଣମାନେ ଦେଖିଲେ, ବରୁ ଘର୍ ସରଲା। ବରୁ ଘର୍ ପରେ ସନ୍ଧ୍ୟାରେ ଆମକୁ ଗୁଟେ ମ୍ୟାରେଜ୍ ପାର୍ଟିଟେ ଆଟେଣ୍ଡ କରବାର୍ ଅଛେ, ବେଲେ ସେଟା ବି ମୁଇଁ ଆପଣମାନଙ୍କୁ ଦେଖାମି କି। ହେ ତ ଦେଖୁନ୍, ଆମେ ଫେର୍ ଘାଏ ରେଡି ହେଇଗଲୁ ଯିବାର୍ ଲାଗି। ଯେନ୍ତା ମୁଇଁ କହିଥିଲି କି ବ୍ରତ ଘର୍ ସରଲା ପରେ ବିହାଘର ଗୁଟେ ଯିବାର୍ ଅଛେ ବୋଲିକରି। ତ ଲୁକ୍ କାଫି ସେହି ଅଛେ, ସେମ୍ ଅଛେ, ବାକି ମୁଇଁ ଟିକେ ଚେଞ୍ଜ କରିଦେଇଛେ, ମତଲବ ଡ୍ରେସ୍ ସେଇଟା ଅଛେ, ମୁଇଁ ଟିକେ ଲୁକ୍ ଚେଞ୍ଜ କରିଦେଇଛେ। ଆଉ ମୋର୍ ମା ବି ଇନୁ ଟିକେ ତାର୍ ଶାଢ଼ୀ ବାଢ଼ୀ ଚେଞ୍ଜ କରିଦେଇଛେ। ବାପା ବି ଦେଖ ରେଡି ହେଇଯାଇଛନ୍, ଯେହେତୁ ଶୀତ କରୁଛେ ବହୁତ, ତ ବାପା ଜ୍ୟାକେଟ୍ ପିନ୍ଧିକି ଯାଉଛନ୍। ଆଉ ଆମେ ମାନେ ଯେହେତୁ ଟିକେ ଷ୍ଟାଇଲ୍ ମାରମୁ ବୋଲିକରି ତିନି ଜଣ ଯାକ ନା ଜ୍ୟାକେଟ୍ ପିନ୍ଧିଛୁ ନା ଶଲ୍ ପିନ୍ଧିଛୁ। ଏନିୱେଜ୍, ଚାଲୁ ଯିମା, ଦେଖମା ଆମେ କେନକେ ଯାଉଛୁ। ଏନ୍ତା ବଜା ବାଜୁଥିବା ଆଉ କାହାକେ ହେଲେ ଡ୍ୟାନ୍ସ କରବାର୍ କେ ମନ୍ ନାଇଁ ଲାଗବାର୍। ମୁଇଁ ତ ପୁରା, ଆପଣମାନେ ବହୁତ ଜଣ ଜାଣିଥିବେ ଅବଭିୟସଲି କି ମୁଇଁ ଡ୍ୟାନ୍ସ ବେଲେ ପାଗଲ ହେ। ମତେ ବି ଡ୍ୟାନ୍ସ କରବାର୍ ଲାଗି ବହୁତ ଭଲ୍ ଲାଗ୍ସି। ଆଉ ଏନ୍ତା ବଜା ବାଜିଲେ ତ ଓହୋ, ସମ୍ବଲପୁରୀ ଯେନ୍ ଅଲଗା ଲେଭେଲର ବାହାରସି, ସେ ଆସୁ ନା ଆସୁ, ଯେତେ ବି ଆସୁ, ବୁଢ଼ା ହଉନ୍, ବୁଢ଼ୀ ହଉନ୍, ଯାହା ବି ହଉନ୍, ସମ୍ବଲପୁରୀ ଡ୍ୟାନ୍ସ ଆଉ ଇ ସମ୍ବଲପୁରୀ ବଜାକେ କେହି ନାଇଁ ବିଟ୍ କରିପାରନ୍। ଯେତ୍କି ୱେଷ୍ଟର୍ଣ୍ଣ ଡ୍ୟାନ୍ସ, ସଙ୍ଗ ଯାହା ବି ଆସିପାରୁ, ଇନ୍ତା ବଜା ମାନକୁ କେହି ବି ବିଟ୍ ନାଇଁ କରିପାରନ୍। ଫାଇନାଲି ଆମେ ମାନେ ଘରକେ ପଲେଇ ଆସ୍ଲୁନ। ଆଜିର ଦିନ ବହୁତ ହି ବଢ଼ିଆ ଗଲା, ବହୁତ ହି ଅମେଜିଂ ଲାଗଲା। ବରୁ ଘର ଗଲୁ, ବିହାଘର ଗଲୁ, ନିଜ ନିଜର ଲୋକମାନକୁ, ଆମର ଫ୍ୟାମିଲି ମେମ୍ବର୍ସ ମାନକର ସାଙ୍ଗେ ଭେଟ ପଡ଼ଲୁ ବହୁତ ଦିନ ପରେ। ଆଉ ହେନ୍ତେ ବି ଏନ୍ତା ଫଙ୍କସନ୍ସ ମାନକୁ ହିଁ ତ ବେଶୀ ଫ୍ୟାମିଲି ମେମ୍ବର ମାନେ ଭେଟ ପଡ଼ସନ୍। ଆଉ ତାପରେ ବଡ଼ ମାନେ ପଚରାସନ୍, ମତେ ଜାନଲୁ କି ନାଇଁ, ମତେ ମନେ ପକାଲୁ କି ନାଇଁ, ଆଉ କାହିଁ ଜାନି ପାରବୁ, ଏନ୍ତା ସବୁ କଥା ମାନେ ହେସନ୍। ବହୁତ ହି ବଢ଼ିଆ ଲାଗଲା, ବହୁତ ହି ଭଲସେ ଗଲା। ଏଣ୍ଡ I Hope କି ମୁଇଁ ଆପଣମାନକୁ ଦେଖେଇ ପାରିଥିମି କି ଆମର ବରୁ ଘରଟା କେନ୍ତା ହେଲା ବୋଲିକିରି। ତ ଆଜିର ଲାଗି ଏତ୍କି। ଆଶା କରୁଛେଁ ଆପଣମାନକୁ ମୋର୍ ଇ ଭ୍ଲଗ୍‌ଟା ନିଶ୍ଚୟ ଭଲ୍ ଲାଗବା। ଆଉ ଯଦି ଭଲ୍ ଲାଗଲା ବେଲେ ଆପଣଙ୍କର ଭଲ୍ ପାଇବାଟା ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ମତେ ଏନ୍ତେ ହି ଦଉଥାଉନ୍। ଆଉ 500 ମୋର୍ ଫ୍ୟାମିଲି ମେମ୍ବର୍ସ ମାନେ ହେଇଗଲେ, so for that thank you so very much। ମତେ ଏତେ ଭଲ୍ ପାଇବାଟା ଦେବାର୍ ଲାଗି, ଏତେ କମ୍ ଟାଇମ୍‌ରେ ଆକ୍ଚୁଆଲି ଏତେ ଭଲ୍ ପାଇବାଟା ଦେବାର୍ ଲାଗି thank you so much। ଏନ୍ତା ଭଲ୍ ପାଇବାଟା ଦଉଥିବେ, like, comment, share and subscribe କରବାଟା ବିଲକୁଲ ନାଇଁ ଭୁଲବେ, ତାକି ମୁଇଁ ଯେବେ ଯେବେ ବି ଏନ୍ତା ଭ୍ଲଗ୍ ମାନେ ନେଇକିରି ଆସୁଥିମି, ଆପଣମାନେ ଦେଖୁଥିବେ ଆଉ ଏନ୍ଜୟ କରୁଥିବେ।